ଆମର୍ ସମ୍ବଲପୁରୀ ଟେକ୍ନିକାଲ ଚ୍ୟାନେଲରେ ଆପଣମାନକୁ ସ୍ୱାଗତ। ଆଜି ଆମେ ଜାନମା ନିଜର୍ ଜିମେଲ୍ ଆକାଉଣ୍ଟ ମୋବାଇଲରେ କେନ୍ତା କରି ବନେଇ ପାରମା। ମୋବାଇଲର କ୍ରୋମ୍ ବ୍ରାଉଜରକେ ଖୁଲି ନେମା, ଗୁଗୁଲରେ ଜିମେଲ୍ ଟାଇପ୍ କର୍ମା। ଉପରେ ଭୁଜନି ସାଇଡ୍‌ରେ ତିନଟା ବିନ୍ଦୁ ଦେଖାଯାଉଛେ, ସେଟାକେ କ୍ଲିକ୍ କର୍ମା। ତଲେ ଦେଖୁନ୍, ଡେସ୍କଟପ୍ ସାଇଟ୍ ଲେଖା ହେଇଛେ, ସେଟା କ୍ଲିକ୍ କର୍ମା। ଜୁମ୍ କରିନେମା, ଜିମେଲ୍ ଗୁଗୁଲକେ କ୍ଲିକ୍ କର୍ମା। ଫେର୍ ଜୁମ୍ କର୍ମା, କ୍ରିଏଟ୍ ଆନ୍ ଆକାଉଣ୍ଟ ଲେଖା ହେଇଛେ, ସେଟା କ୍ଲିକ୍ କର୍ମା। ଜୁମ୍ କରିନେମା, ଫାର୍ଷ୍ଟ ନେମ୍ ଜାଗାରେ ନିଜର୍ ନାଁ ଏଣ୍ଟ୍ରି କର୍ମା। ଲାଷ୍ଟ ନେମ୍ ଜାଗାରେ ନିଜର୍ ଟାଇଟିଲ୍ ଏଣ୍ଟ୍ରି କର୍ମା। ୟୁଜର୍ ନେମ୍ ଜାଗାରେ ଆମେ ଯେନ୍ ଜିମେଲ୍ ଆଡ୍ରେସ୍ ନେବାର୍ ଲାଗି ଚାହୁଁଛୁଁ, ସେଟା ଏଣ୍ଟ୍ରି କର୍ମା। ଜିମେଲ୍ ଆଡ୍ରେସ୍‌ରେ ଆମେ ABCD ଯେନ୍ ଭି ଅକ୍ଷର୍, 1, 2, 3, 4 ଯେନ୍ ଭି ସଂଖ୍ୟା ଆଉ ବିନ୍ଦୁ ଦେଇକିରି ବନେଇ ପାରମା। ଯଦି ଆମର୍ ଚାହେଁଲା ଆଡ୍ରେସ୍ କେହି ନାଇଁ ନେଇଥିବେ, ଆମକୁ ମିଲିଯିବା। ଯଦି not available ଲେଖବା, ଆମକୁ ଦୁସରା ଜିମେଲ୍ ଆଡ୍ରେସ୍ ଏଣ୍ଟ୍ରି କରବାର୍ ଲାଗି ପଡ଼ବା। ଚାଲୁନ୍, ୟୁଜର୍ ନେମ୍ ଏଣ୍ଟ୍ରି କରି ଦେଖମା। ୟୁଜର୍ ନେମ୍‌ରେ ସ୍ପେସ୍ ନାଇଁ ରହେ। ପାସୱାର୍ଡ଼ ଜାଗାରେ ଆମେ ଯେନ୍ତା ମନେ ରଖିପାରମା, ସେନ୍ତା ପାସୱାର୍ଡ଼ଟେ ଏଣ୍ଟ୍ରି କର୍ମା, ଯେନ୍ଟା କମ୍ ସେ କମ୍ 8 ଅକ୍ଷର କିମ୍ବା ସଂଖ୍ୟା କିମ୍ବା ଅକ୍ଷର, ସଂଖ୍ୟା ଆଉ ଭିନ୍ ଭିନ୍ ଚିହ୍ନମାନକୁ ନେଇକିରି ବନେଇ ପାରମା। ଚାଲୁନ୍, ପାସୱାର୍ଡ଼ ଏଣ୍ଟ୍ରି କର୍ମା। ଏଣ୍ଟ୍ରି କଲା ପରେ ସାଇଡ୍‌ରେ ଆଁଖି ଚିହ୍ନଟେ ଅଛେ, ଆମେ ସେନୁ କ୍ଲିକ୍ କରି ଜାନି ପାରମା ଯେ ପାସୱାର୍ଡ଼ କାଣା ଦେଇଛୁଁ। ଫେର୍ କନଫର୍ମ ଜାଗାରେ ସେହି ସମାନ ପାସୱାର୍ଡ଼ ଆଉ ଥରେ ଦେମା। ତାର୍ ପରେ ନେକ୍ସଟ ବଟନ୍‌କେ କ୍ଲିକ୍ କର୍ମା। ଦେଖୁନ୍, ଲେଖୁଛେ, ଇ ଇମେଲ୍ ଆଡ୍ରେସ୍‌କେ ଦୁସରା କେ ନେଇଛେ, ଆମକୁ ଅଲଗା ଇମେଲ୍ ଏଣ୍ଟ୍ରି କରବାର୍‌କେ ପଡ଼ବା। ଚାଲୁନ୍, ଆମେ ଅଲଗା ଇମେଲ୍ ଆଡ୍ରେସ୍ ଟାଇପ୍ କର୍ମା। ଫେର୍ ନେକ୍ସଟ ବଟନ୍‌କେ କ୍ଲିକ୍ କର୍ମା। ଆମର୍ ଜିମେଲ୍ ଆଡ୍ରେସ୍ ମିଲି ଯାଇଛେ, ସେଟାକେ ଲେଖିକିରି ରଖିନେମା। ଫୋନ୍ ନମ୍ବର ଜାଗାରେ ନିଜର୍ ଫୋନ୍ ନମ୍ବର ଏଣ୍ଟ୍ରି କର୍ମା। ଆଉ ରିକଭରି ଇମେଲ୍ ଜାଗାରେ ଆମେ ଅନ୍ୟ ଗୁଟେ ଇମେଲ୍ ଆଡ୍ରେସ୍ ଦେଇପାରମା। ମୋବାଇଲ୍ ନମ୍ବର ଆଉ ରିକଭରି ଇମେଲ୍ ଆଡ୍ରେସ୍ ଦେବାରଟା ବାଧ୍ୟ ନୁହେସେ। ଦେଇଥିଲେ ଯଦି ଆମେ ନିଜର୍ ଇମେଲ୍ ଆଡ୍ରେସ୍ କି ତାର୍ ପାସୱାର୍ଡ଼ ଭୁଲି ଯିମା, ସେ ଜାଗାରେ କାମ୍ ଦେସି। ଡେଟ୍ ଅଫ୍ ବାର୍ଥ ଜାଗାରେ ନିଜର୍ ଜନମ୍ ତାରିଖ, ମାସ୍, ବରସ୍ ଏଣ୍ଟ୍ରି କର୍ମା। ଜେଣ୍ଡର ଜାଗାରେ ନିଜର୍ ଜେଣ୍ଡର ଏଣ୍ଟ୍ରି କର୍ମା। ତଲେ ନେକ୍ସଟ ବଟନ୍‌କେ କ୍ଲିକ୍ କର୍ମା। ଆମକୁ ପ୍ରାଇଭେସି ଆଉ ଟର୍ମ କଣ୍ଡିସନ୍ ଦେଖାଉଛେ। ତଲକେ ଯିମା, ଏଗ୍ରି ବଟନ୍‌କେ କ୍ଲିକ୍ କର୍ମା। ଟିକେ ଟାକି ନେମା, ଆମର୍ ଜିମେଲ୍ ଆଇଡି ବନୁଛେ। ଦେଖୁନ୍, welcome to Gmail ଲେଖୁଛେ। ଆମେ ନେକ୍ସଟକେ କ୍ଲିକ୍ କର୍ମା। ନିଜର୍ ଜିମେଲ୍ ଆଡ୍ରେସ୍ ଆଉ ପାସୱାର୍ଡ଼କେ ନାଇଁ ଭୁଲବେ। ଇମେଲ୍ ଆଡ୍ରେସ୍ ସମକୁ ଦେବେ, ଲେକିନ୍ ପାସୱାର୍ଡ଼ କାହାକେ ନାଇଁ ଦେବେ। ଜିମେଲ୍ ଆଇଡି ଯେତେରେ ଚାହେଁବେ ବନେଇ ପାରବେ, ବାକି ଗୁଟେ ଯୁଡ଼େ ବନାବାରଟା ଭଲ୍, ସୋର୍ ରଖି ହେବା। ଆଜିର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରି କହୁନ୍, ଆଉ ଆମର୍ ସମ୍ବଲପୁରୀ ଟେକ୍ନିକାଲ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଭିଡ଼ିଓକେ ପୁରା ଦେଖବାର୍ ଲାଗି ଧନ୍ୟବାଦ। ଜୟ ମା ସମଲେଇ, ଜୟ କୋଶଲ।